ମୋର୍ ନାଁ ରିତୁ ସା। ମୁଇଁ ନିଆଟ୍ କମ୍ପ୍ୟୁଟର ଇନଷ୍ଟିଚ୍ୟୁସନ୍ ବରଗଡ଼ର ଗୁଟେ ଷ୍ଟୁଡେଣ୍ଟ ଏ। ଜେନେରାଲି ଦେଖବାର୍କେ ଗଲେ ବରଗଡ଼ରେ ବହୁତ ସାରା କମ୍ପ୍ୟୁଟର ଇନଷ୍ଟିଚ୍ୟୁସନ୍ ରହିଛେ, ହେଲେ ନିଆଟ୍ କମ୍ପ୍ୟୁଟର ଇନଷ୍ଟିଚ୍ୟୁସନ୍ଟା ସବୁଥିରୁ ଡିଫରେଣ୍ଟ ଏ। ଆପଣମାନେ ଜଏନ୍ କରୁନ୍, ନିଶ୍ଚିତ ଭାବେ ଜାନିପାରବେ। ଆଉ ପାଠ୍ ପଢ଼ା ବିଷୟରେ କହେବାର୍କେ ଗଲେ ମୁଇଁ ଗୁଟେ ସେଣ୍ଟେନ୍ସରେ କହେମି କି ରାଇଟ୍ ଟାଇମ୍ରେ, ଗୁଡ୍ ଏନଭାୟରନମେଣ୍ଟରେ ପ୍ରପରଲି କ୍ଲାସ୍ କରାଯାଏସି। ଆଉ ଆମର୍ ଯେ ଅନର୍ ସାର୍ ଅଛନ୍ ବା ଡାଇରେକ୍ଟର ମିଷ୍ଟର ସୋମ ସାହୁ, ତାଙ୍କର୍ ଟିଚିଂ ମେଥଡ଼ ବହୁତ ହି ସିମ୍ପଲ୍, ସୋ that ଆମେ ବହୁତ ଭଲସେ ବୁଝି ପାରସୁଁ। ଆଉ ଯଦି ବି କିଛି ବୁଝି ନା ପାରଲୁ ତ ଆମେ ସାଙ୍ଗେ ସାଙ୍ଗେ ଡାଉଟ୍ ବି କ୍ଲିୟର୍ କରିନେସୁଁ। ଆଉ ଆମର୍ ରେଗୁଲାର କ୍ଲାସ୍ ହେସି, ଦିନେ ପ୍ରାକ୍ଟିକାଲ, ଦିନେ ଥିଓରି, ଆଉ ମଝି ମଝି କମ୍ପିଟିସନ୍ ମାନେ ବି ଅର୍ଗାନାଇଜ୍ କରାଯାଏସି। ଆମର୍ ଏସେ କମ୍ପିଟିସନ୍ ଅଲରେଡ଼ି ସରି ସାରଲାନ। ତା ପାଠ ସାଙ୍ଗେ ଓଭରଅଲି ଦେଖବାର୍କେ ଗଲେ ପାଠ୍ ପଢ଼ା ବହୁତ ହି ଭଲ୍ ହେସି। ଆଉ ଜଣେ ଯଦି ADCA, DCA, PGDCA କି କିଛି କୋର୍ସ ଶିଖବାର୍କେ ଆସ୍ଲେ, ତ ତାର୍ ମାନେ ଇଟା ନୁହେଁ ସେ କି ଇନୁ ବାହାରଲା ପରେ ସେ ଖାଲି ନିଜର୍ କୋର୍ସ ଶିଖିକି ଯିବେ। ତାର୍ ସାଙ୍ଗେ ସାଙ୍ଗେ କିଛି GK knowledge ଯେନ୍ଟାକି ଆମକୁ ପ୍ରୋଭାଇଡ଼ କରାଯାଏସି ଆଉ ଆମର୍ ଇଣ୍ଟରଭ୍ୟୁ ଏଣ୍ଟ୍ରାନ୍ସରେ କାମ୍ ଦେସି।